ଜୁହାର, ଜୟ ମା ସମଲେଇ। ଗଣତନ୍ତ୍ର ଦିବସର ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା। ଆଜ୍ ହଉଛେ 26/1/26, ମାନେ ଜାନୁଆରୀ 26। ତ ଆମେ କିନି ଇଟା ବାହାରିଛୁଁ, ମାନେ ସକାଲୁ ଗଧା ଗୁଡ଼ା କରିକିରି ପଞ୍ଚାୟତ ଅଫିସ୍। ତ ଆଜ୍ ମିଟିଂ ବି ହେବା ପରେ, ହେଥିର୍ ଲାଗି, ନାହେଲେ ତ ମୁଇଁ ନାଇଁ ଯାଇଥି ବସତ୍ ଖେଲବା। ତ ଆୟୁ ଅଂଶିକା ଦୁଇଟା କିନି ଗଧା ଗୁଡ଼ା କରିବେ, ଆଉ ସେମାନେ ତାକର୍ ରେଡି ହେଇକରି ଯିବେ ନା, ସବୁ ମୁଇଁ କହି କୁହା ଦେଇଛେଁ। ମାସ୍କ ଦେଖ, କ୍ୟୁଟ୍ ଦିଶୁଛେ କିନି, ମୁଇଁ କାଲି ସିଲିଛେଁ, ମାନେ ଏମର୍ଜେନ୍ସି ହେଲା ବୋଲିକେ ସିଲିଛେଁ। ମତେ କିନି କମେଣ୍ଟ ବି ଆସିଥିଲା ଯେ ତମକେ ଲାଜ୍ ଲାଗୁଛେ ବୋଲିକରି। ତ ଦେଖ, ଭିଡିଓ ବନାବାଟା ଆମର୍ କାମ୍ ଏ, ଆରୁ ଆମର୍ ଗୁଟେ ସଉକ୍ ଏ, ତ ସେଟା ଆମକେ ଲାଜ୍ ଲାଗବାର୍ କିଛି ନାଇଁ ନା। ଆଜକାଲ୍ ଦୁନିଆର 99% ଲୋକ୍ ଭିଡିଓ ବନଉଛନ୍, କେନ୍ ନିଜର୍ ଖୁସି ଲାଗି ବନଉଛେ, ତ କେନ୍ ପଇସା କମାବାର୍ ଲାଗି ବନଉଛେ। ତ ସଭେ ହିଁ ଭିଡିଓ ବନଉଛନ୍, ତ ହେଥିର୍ ଲାଜ୍ ଲାଗବାର୍ କିଛି ନାଇଁ ନା। ଦୁନିଆରେ ସମସ୍ତଙ୍କେ ନିଜର୍ ହିସାବେ ଜିଇଁବାର ଅଧିକାର ଅଛି, ଆର୍ ନିଜର୍ ହିସାବେ ବଞ୍ଚବାର ଅଧିକାର ଅଛି, ତ ନିଜର୍ ହିସାବରେ ଖୁସ୍ ରହେବାର ବି ଅଧିକାର ଅଛି। କାହାକେ ଦେଖାବାର୍ ଲାଗି ଆମେ ଖୁସ୍ ନାଇଁ ହଉଁ। ମୋର୍ କିନି ସେ ଦାଁତର ଇନଫେକ୍ସନ୍ ହେଇଯାଇଛେ, ତ ଗାଲ୍ ଇଟା ଫୁଲି ଯାଇଛେ, ହେଥିର୍ ଲାଗି ମତେ ମାସ୍କ ଲଗାବାର୍ ଲାଗି ପଡ଼ଲା। ତ ମୁଇଁ ସାଙ୍ଗେ ସାଙ୍ଗେ କାଲିର୍ କିନି ଇଟା ଗୁଟେ ସିଲାଲି, କେନ୍ତା ଲାଗୁଛେ କହେବେ ମତେ। ମାନେ ରାତି ଆସଲି କି ତାପରେ ମୋର୍ ପାଖେ ଦୁଇଟା ମାସ୍କ ଅଛି, ଆକ୍ଚୁଆଲି ଅଲରେଡି ଅଛି, ତ ସେଟା ମଇଲା ହେଇଯାଇଛେ, ତ ସାଙ୍ଗେ ସାଙ୍ଗେ ଇଟା ଗୁଟେ ସିଲାନି। ଆଉ ମାସ୍କ ଲଗେଇ କରି ମୁଇଁ କିନି ରିଲ୍ସ ବନଉଛେଁ ବୋଲିକି କିନି ସବ୍ ମତେ କମେଣ୍ଟ ବି କରିଥିଲେ ଗୁଟେ, ତ ଲାଜ୍ ଲାଗୁଛି କେଁ ବୋଲିକରି। ତ ଦେଖୁଛ ଯେନ୍ତା ତମକେ ଲାଜ୍ ନାଇଁ ଲାଗୁଛେ, ଆମକେ ବନାଲେ କାଏଁ ଯେ ଲାଜ୍ ଲାଗବା? ଆମେ କିଛି ଅଶ୍ଳୀଳତା ବାଲା ଭିଡିଓ ନାଇଁ ବନାବାର୍। ଆମର୍ ସଉକ୍ ଏ, ଆର୍ ଆମେ ଭବିଷ୍ୟତରେ ଯେ କରି ତମେ ଯେନ୍ କମେଣ୍ଟ ଲୋକର୍ ଲାଗି ସୋଚ୍ ରଖୁଛ, କମେଣ୍ଟ କରୁଛ, ସେ ଜିନିଷଟା ତମର୍ ସାଙ୍ଗେ ରହି ନାଇଁ ପାରେ ସବୁଦିନ, ଲେକିନ୍ ଆମେ ଯେନ୍ ଭିଡିଓଟା ବନେଇଛୁଁ, ଭବିଷ୍ୟତରେ ଯେ କରି ଆମେ ଯେତେବେଲେ କିନି ଆମର୍ ଦରକାର ପଡ଼ବା, ସେତେବେଲେ ଆମେ ଦେଖିପାରମୁ ଯେ ଆମେ କେନ୍ ପ୍ରକାର ଥିନୁ, କେନ୍ ପ୍ରକାର ଖୁସ୍ ରହୁଥିଲୁ ବୋଲିକରି। ତ ଇ ସୋଚ୍ର ସାଙ୍ଗେ ଆଗକେ ବଢ଼ମା, ଭିଡିଓକେ କଣ୍ଟିନ୍ୟୁ କର୍ମା। ना हो गया कैंसल, क्योंकि ବସ୍ ନାଇଁ ଆସି। ବସ୍। ମୁଇଁ ବସ୍ ବଲସିଁ ଯେ କିନି, ବସ୍ ତ ବସ୍ କେ କହେସନ୍ ଆର୍ ବସ୍ ତ ବସ୍ କେ କହେସନ୍। ବସ୍ ଆର୍ ବସ୍ କେ। କଂସ। ଆରେ ଏ, ମୋର୍ ପିଲା ହେୟାର ଷ୍ଟାଇଲ୍ ଦେଖ। ଦେଖ ତ ପିଲା, କାଇଁ କଲା ରେ? ହେ, ପଛଆଡ଼ୁ ବାହାରୁଛି। ଦେଖ, ମୋର୍ ପିଲା ହେୟାର ଷ୍ଟାଇଲ୍ ଦେଖ। ଯା, ପାଉଡର ଖଣ୍ଡ ମାରିଦେ, ବାସ୍ନା ମାନେ ଦଉଥିବୁ। ହେଟା ମୁଇଁ ନି ଜାନେ, ତୁଇ ଗୋଡ଼ ରେତବୁ ମତଲବ ରେତବୁ। କେତେ ମଜା ହେଇଗଲା। ମତେ ବି ହେନ୍ତି। ଚାଲ, ମୁଇଁ ରେତମି ନାହେଲେ ତୋର୍ ଗୋଡ଼। ଆଇ ପ୍ୟାଣ୍ଟ ଖୁଲ୍ ହେ, ଲମ୍ବା ପ୍ୟାଣ୍ଟ ଖୁଲ୍, ନାଇଁ ହେଲେ ଦେଖ, ତତେ ସିଧା ଏଛନ୍ ଖୁବ୍ ପିଟମି। ଚାଲ, ଖୁଲ୍, ଲମ୍ବା ପ୍ୟାଣ୍ଟ ଖୁଲ୍। ଫ୍ରକ୍ ତଲେ କେନ୍ ଲମ୍ବା ପ୍ୟାଣ୍ଟ ପିନ୍ଧି କରି ଯାଏସି, ମୁଇଁ ବୁଝି ନାଇଁ ପାରେ। ପିନ୍ଧସନ୍। ମୁଇଁ ତ ଆଜ୍ ତକ୍ ନାଇଁ ପିନ୍ଧେ। ତମର ଦିନେ ନି ପିନ୍ଧିଥିଲେ, ଏବେ ପିନ୍ଧୁଛ, ଜାନଲ। ମାଷ୍ଟର ମାନେ ବସଲା ବେଲେ ହୁରସନ୍। ଲମ୍ବା ପ୍ୟାଣ୍ଟ ନି ପିନ୍ଧି କରି ହେଲା ବସଲା ରେ। ଯେ ଫ୍ରକ୍ ନାଇଁ ଦିଅ, ଆମକେ ପ୍ୟାଣ୍ଟ କୁର୍ତ୍ତା ଦିଅ ନି ବୋଲ ତ। ଦେବେ ନା ଯେ, ଏବେ ସେ ମୋଦି ସରକାର କି କେ ସରକାର ଯେ ଅଲଗା ନିୟମ କରବା ନା। ଲମ୍ବା ପ୍ୟାଣ୍ଟ ଦିଅ, ଆମେ ଲମ୍ବା ପ୍ୟାଣ୍ଟ ପିନ୍ଧିକରି ଆସ୍ମୁ ବୋଲେ। ଆରେ, ଆଜା। ତ ତମେ ଯେ ଛାଡ଼ ଦେନି କେନ୍ ଲୋକ ଗୋଟେ ମୁଇଁ ଜାନେ। ହେ, ହେ, ଚାଲ, ହେ ଗୋଡ଼ ରେତମି ଚାଲ। ପହଲା ଗୋଡ଼ ରେତମି। ମୁଇଁ ନି ଜାନେ। ମୁଇଁ ଲିପଷ୍ଟିକ୍ ଟିକେ, ପାଉଡର ଟିକେ ଇ ବୋତଲ ଘଷି ଦେବ। ଇ ବୋତଲ ଘଷି ଦେବ। ଆର୍ ନିକେ ଗୋଡ଼ ଦେଖଲା ବେଲେ ମୟୂର ବାଗି ଦିଶୁଥିବା, କେଚ୍ କେଚା। ଯା। କାନ୍ଦ ନାଇଁ। କଣ୍ଟ୍ରୋଲ। ହେନ୍ତା ନାଇଁ ପାରେ, ମୁଇଁ ଛନି ରେତମି। ଯେନ୍ ବତରର୍ ମୁଇଁ ଗୋଡ଼ ହାତକେ ରେତିଛେଁ, ତାର୍ ପରେ କିନି ଆନଲି କୁରି ଦେବାର୍ ଲାଗି ଯେ କିନି ଦୁଇ ଚୁଟି କରିଦେମି ବୋଲି, ଯେନ୍ତା ଜାନଲା, ସିଧା ପରେ କାନ୍ଦି ବସଲା। କେନ୍ ଶୁଭ କାମ୍ ଗୁଟେ ହଉଛେ ଆର୍ ଆମର୍ ଅଂଶିକା ନାଇଁ କାନ୍ଦବା, ହେନ୍ତା ତ ହେଇ ନାଇଁ ପାରେ। ତମେ କେନ୍ ଆଡ଼େ ବାହାରୁଥିବ, ସେ କାନ୍ଦବା, ତମେ କାଣା ଗୁଟେ ଭଲ୍ ଜିନିଷଟେ କରୁଥିବ, ସେ କାନ୍ଦବା, ସେ କାନ୍ଦବା ହିଁ କାନ୍ଦବା। ତ ତାର୍ ପରେ କିନି ତାହାକେ ବୁଝେ ଫୁର୍ତେ କରି ଇଟା କୁରିଦେଲି, ଆର୍ ରଗଡ଼ି ଦେଇଥିନି କିନି, ତ ଭେସଲିନ୍ ମାରିଦେନି ତାର୍ ହାତେ ନା। ତାପରେ କିନି ଫେର୍ ଥରେ ଗଲା ଆର୍ ଆଖିର୍ ପେନ୍‌କେ ପୁଛି ହେଲା। ତାପରେ ଫେର୍ ଲିପଷ୍ଟିକ୍ ପାଉଡର ଟିକେ ମାରିକରି ଇଟା ବାହାରୁଛେ ଯିବାର୍ ଲାଗି, ତ ଦେଖି ପାରୁଥିବ। ଆର୍ ଇନ କିନି ବେଜ୍ ଗୁଟେ ମୁଇଁ ଆନିଦେଇଥିଲି, ଯେନ୍ଟା କି ସେ ଲଗେଇଛେ, ଆରୁ ଆୟୁର୍ ଲାଗି ବି ଆନିଦେଇଥିଲି। ତ ଇନ ଦେଖ, ସୁନ୍ଦରୀ ଦିଶଲା କି ନି କହ, ଲେକିନ୍ ସେ ସୁନ୍ଦରୀ ନାଇଁ ଦିଶେ ବୋଲିଥିଲା। ତାପରେ ଯେତେବେଲେ ଦର୍ପଣ ଦେଖଲା, ଜାନି ପାରଲା ଯେ ମୁଇଁ ସୁନ୍ଦରୀ ଦିଶୁଛେଁ ବୋଲିକରି। ତୁମ କାହାକେ ଡାକ୍ ଦଉଥିଲୁ ରେ? କାହାକେ ଡାକୁଥିଲୁ? ହେଟା ନାଇଁ ହୁଏ। ଏ ସାକ୍ଷୀ, କାହାକେ ଡାକୁଥିଲୁ? ହାଁ? ଟୁଡୁକେ? ଅଂଶିକା ବଲ୍ ଦେଖ। ଏ, ଏ, ସାକ୍ଷୀ, ଯେ, ଯେ କରିଯିବୁ କାଏଁ? ଯେତେ ଥର କହେଲେ ହେଲେ କାଏଁ କରବ? ଭିଡିଓ ଦେଲେ ସଭେ ସବୁ ଭିଡିଓକେ ଦେଖଲେ ସିନା ହେବା। ଫେର୍ ଆସିକରି କମେଣ୍ଟ କରୁଛ, କାଏଁ ହେଲା ଯେ ଫେର୍ ଲଗେଇଛ, କାଏଁ ହେଲା ଯେ ଲଗେଇଛ ମାସ୍କ, କାଏଁ ହେଲା ଯେ ଲଗେଇଛ ବୋଲିକରି। ତୋର୍ କେତେ ଥର କରି କହେମି, କାଏଁ ହେଲା ଯେ ମାସ୍କ ଲଗେଇଛେଁ? କାଲିର୍ କହେଲି କାଏଁ ଯେ ଯାଇଥିଲୁଁ ବେଲକେ, ଖରିଆର୍ ଯାଇଥିନୁ, ମୋର୍ ଗାଲ୍ ଫୁଲି ଯାଇଛେ ବୋଲିକରି। ତ ଆଏଜ୍ ଟିକେ ଉସରିଲା ନା, ଫେର୍ ବି କିନି ମୁଇଁ ମାସ୍କ ଟିକେ ଲଗେଇ ଦେଇଛେଁ। ତ ଦୁଇଟାକେ ମୋର୍ ବଟା ନି, ବଟେଇ ସାରଲା ପରେ କିନି ନଡ଼ିଆ ଦୁଇ ଫାଲ୍ ଥିଲା, ଯେନ୍ଟା କି ସରସ୍ୱତୀ ପୂଜା ଦିନର୍ଟା, ଆର୍ ତାର୍ ସାଙ୍ଗେ ସାଙ୍ଗେ କିନି ଘରେ ବି ଗୁଟେ ଫାଲ୍ ନଡ଼ିଆ ଥିଲା। ତ ନଡ଼ିଆ ତ ଖାଇ ହେବାର୍ ନାଇଁ, କାଣା କର୍ମି, କାଣା କର୍ମି, ରଖି ରଖି ତ ଖରାପ୍ ହେଇଯିବା। ଫ୍ରିଜ୍ ତ ଆମେ ଚଲାବାର୍ ନାଇଁ, କେଁଥିର୍ ଲାଗି କି ବିଲ୍ ବହୁତ୍ ଉଠବା, ହେଥିର୍ ଲାଗି ମିଟର୍ ଚେଞ୍ଜ ହେଲା ନା କିନି। ତ ଭିଡିଓ କାଁ ହେଲା ଯେ ଏତ୍କି ଲେଟ୍ରେ ପୋଷ୍ଟ କରୁଛେଁ, ଇ କଥାଟା ଭାବୁଥିବ। ତ କାଣା ହେଇଛେ, କାଲକର୍ ଭିଡିଓ ଦେଖବ, ଜାନିଯିବ। ତ ନଡ଼ିଆକେ କିନି ପିସ୍ ପିସ୍ କରି କାଟିଦେଲି। କାଟି ହେଇ ସାରଲା ପରେ କିନି ଇଟାକେ ଗ୍ରାଇଣ୍ଡରରେ ଦେଇକି ଟିକେ ଘୁର୍ରୁ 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 କରିଦେମି। ତ ସେନୁ କିନି ଇଟାର୍ କିନି ପାଉଡର ବନିଯିବା। ତାର୍ ପରେ ଇଟାକେ ମୁଇଁ ଶୁଖେଇ କରି ରଖମି। ପିଠା ବନାମି ବୋଲିକରି ଭାବିଥିଲି, ଲେକିନ୍ ପିଠା ତ ବନେଇ ପାରବାର୍ ନାଇଁ। ଆଏଜ୍ ବନାମି, କାଏଲ୍ ବନାମି, କେବକେ ବନାମି, କେନ୍ ଜାନିଛେ। ହେଥିର୍ ଲାଗି ଖରାପ୍ ହେବାର୍ ଆଗରୁ ଇଟାକେ ମୁଇଁ କିନି ଏନ୍ତା କୁରି କୁରା ଦେସି ଆର୍ ଇଟାକେ ଶୁଖେଇ ଦେମି, ଯେନ୍ଟା କି ତାର୍ ପରେ ତମେ ଖିରି ବନାଅ, ପୁରୀ ବନାଅ, ଯେତି ପକାବାର୍ ଅଛେ ପକେଇ କରି ଖାଇ ପାରବ, ଭଲ୍ ଲାଗ୍ସି। ତ ଇଟା ମୁଇଁ ଗ୍ରାଇଣ୍ଡରରେ ନେନି ଆରୁ ରୁଚି ଆନଲି ବୋଲ ତ, ମାନେ ଟିକେ ଇଟା ଗ୍ରାଇଣ୍ଡ କରି ଆନନି। ତାର୍ ପରେ ଇଟାକେ ମୁଇଁ କୁଲାରେ ବାହାର୍ କରି କରି ଶୁଖେଇ ଦେମି। ଦିନେ ଦୁଇ ଦିନ ଶୁଖେଇ ଦେଲେ ମସ୍ତ ହେଇଯାଏସି। ଇଟାକେ ଡବା ଗୁଟେରେ ତମେ ଭରି କରି ଫ୍ରିଜରେ ବି ରଖିପାରବ, ବାହାରେ ରଖଲେ ବି ଖରାପ୍ ନାଇଁ ହୁଏ। ତ ମତେ ଯେନ୍ କମେଣ୍ଟ କରସନ୍ ଯେ ତତେ ଲାଜ୍ ଲାଗୁଛେ କେଁ, କାଣା ହେଇଛେ କେଁ ବୋଲି, ତ କାଣା ହେଇଛେ ଯେ ମୁଇଁ କହି ସାରଲି ନା ଅଲରେଡ଼ି ଭିଡିଓରେ। ଆର୍ ଯେତେବେଲେ ଦୂର୍ ତକ୍ ଲାଜ୍‌ର କଥା ଏ, ଯେତେବେଲେ କିନି ମତେ କେନ୍ ଜାନି ନାଇଁ ଥିଲେ, ଚିହ୍ନି ନାଇଁ ଥିଲେ, ଯେତେବେଲେ ବହୁତ କମ୍ ଲୋକ୍, ଏବେ ତ ଘରେ ଘରେ ଚାରିଟା ପାଞ୍ଚଟା ଭ୍ଲଗର୍ ଜାନୁଛ। ଆଗେ ଘରେ ଘରେ ଚାରିଟା ପାଞ୍ଚଟା ଫୋନ୍ ରହୁଥିଲା ଯେନ୍ତା, ଏବେ ଘରେ ଘରେ କିନି ଚାରିଟା ପାଞ୍ଚଟା ଭ୍ଲଗର୍ ବନୁଛନ୍। ଗୁଟେ ଗୁଟେ ଲୋକ୍ ତ ପାଞ୍ଚ ପାଞ୍ଚଟା ଚ୍ୟାନେଲ୍ ଖୁଲିକରି ବସିଛନ୍। ଆଏଜ୍ କାଏଲ୍ ଡେଟ୍‌ରେ କିନି ଲାଜ୍ ଲାଗବାର୍ ନାଇଁ ନା। ଆରୁ ଯେତେବେଲେ ଆମେ ଷ୍ଟାର୍ଟ କରିଥିଲୁ କିନି, ଯେତେବେଲେ ଆମେ ଷ୍ଟାର୍ଟ କରିଥିଲୁ, ମୁଇଁ ଯେତେବେଲେ ଷ୍ଟାର୍ଟ କରିଥିଲି, ଆମର୍ ସିନାପାଲି ଏରିଆ ଭିତରେ କେନ୍ ଭ୍ଲଗିଂ ନାଇଁ କରୁଥିଲା। ଆମର୍ ଆଖେ ପାଖେ ମୁଇଁ ଜାନି ନାଇଁ ଥିଲି ଯେ ଭ୍ଲଗର୍ କାଣା ହେସନ୍ ବୋଲିକରି। ଯଦି ମୁଇଁ ଜାନିଥିଲି, ଚାର୍ ପାଞ୍ଚଟା ଲୋକ୍ ହେନ୍ତା, ନିରୁପମା ନାନୀ ଗୁଟେ, ତନୁଜା ନାନୀ ଗୁଟେ, ତାପରେ ସେ କୁନମୁନ୍, ପୁନମୁନ୍, ଇମାନେ ଖାଲି କିନି କେତେଟା ଖାଲି ହେ ଆଡ଼ର୍। ଆରୁ ଆମର୍ ଏରିଆ ଭିତରେ କିନି ମୁଇଁ ଗୁଟେ ଭିଡିଓ ବନେଇଥିଲି, ସେତେବେଲେ ମତେ ଲାଜ୍ ନାଇଁ ଲାଗୁଥିଲା। ତ ଆଏଜ୍ ମତେ ଭିଡିଓ ବନଉଛେଁ ବୋଲିକରି ମତେ ଲାଜ୍ କାଏଁ ଯେ ଲାଗ୍ବା କହ, ପହେଲା କଥା ଏଟା। ଆର୍ ନିଜର୍ ମୁହୁଁ ଦେଖାବାରେ ଲାଜ୍ କିଛି ନାଇଁ ନା, ଆମର୍ ମୁହୁଁ ଏତ୍କି ବି ଖରାପ୍ ନାଇଁ ନା, ଯେତେ ବି ଲୋକ୍ ଭାବସନ୍। ନିଜର୍ ନିଜର୍ ମୁହୁଁ ଖରାପ୍ ଥିବା ଆରୁ ଆମକେ ଦେଖାବାର୍ ଲାଗି କିଛି ଖରାପ୍ ନାଇଁ ଲାଗେ। ପ୍ଲସ୍ ପଏଣ୍ଟ ଇଟା ଯେ କିନି ଆଏଜ୍ ଆମେ ଯେନ୍ ଜିନିଷଟା ବନଉଛୁଁ, ଜାଣା ବି ଆମେ କରୁଛୁଁ କିନି, କାଲ୍‌କେ ଆମର୍ ଲାଗି ଇଟା ଗୁଟେ ରହିଥିବା, ଯେନ୍ତା କି ଆଗର୍ ଲୋକମାନେ ବିହା ବରପନ୍ ହେଲେ CD cassette ବନଉଥିଲେ ହେନ୍ତା। ଆମେ ଯେତେବେଲେ କିନି ଗୁଟେ ଜିନିଷ୍‌ର ମେମୋରି ରଖିଥିମୁ କିନି, ଭବିଷ୍ୟତ୍‌ରେ ଯାଇକରି ଆମେ ଦେଖ୍‌ମୁ, ଆମକେ ହିଁ ଭଲ୍ ଲାଗ୍‌ବା, ଆମେ କାହାର୍ ଲାଗି ନାଇଁ ବନଉ। ତାର୍ ସାଙ୍ଗେ ସାଙ୍ଗେ କିନି ଯଦି ଆମେ ଭଲ୍ କିଛି କାମ୍ କରୁଛୁଁ, ଆମର୍ ନିଜର୍ ଖୁସିରେ ଆମେ ଜିଉଛୁଁ, ଆର୍ ୟୁଟ୍ୟୁବ୍‌ରୁ ପଏସା ଯେନ୍ ଆସୁଛେ, ଆମେ ସେ ପଏସାରେ ବୁଲୁଛୁଁ, ତ ଆମକେ ସେତି କିଛି ମାନେ ଖରାପ୍ ବି ନାଇଁ ଲାଗେ, ହେଲା। ତ ଯେନ୍ ମାନକେ ଖରାପ୍ ବି ଲାଗ୍‌ସି, ସେମାନେ ନାଇଁ ଦେଖିବେ ପ୍ଲିଜ୍, ଦୟା କରି ଆମର୍‌ନୁ ଦୁରିଆ ହିଁ ରହେବେ। ନାଇଁ ହେଲେ ଆମର୍ ଯଦି ଭାଇରସ୍‌ଟା ତମର୍ ନିକେ ଡେଗି ଯିବା ବେଲେ କିନି, ହେତେବେଲେ କାନ୍ଦୁଥିବ ବସିକରି। କାରଣ ଦେଖୁ ଦେଖୁ ଲୋକକେ ବି ଅଭ୍ୟାସ୍ ହେଇଯାଏସି, ଆର୍ କେତେବେଲେ ଆଦତ୍ ବି ଲାଗିଯାଏସି। ମତେ ତ ପଚରଉ ବି ଥିଲେ, "ଦିଦି, ତମର୍ ବାଟେ କରୋନା ଭାଇରସ୍ ଆସ୍‌ଲା କେଁ?" ବୋଲିକରି। ତ କରୋନା ଭାଇରସ୍ କାଣା, କିଛି ଭାଇରସ୍ ବି ନାଇଁ ଆସ୍‌ବାର୍। ବସ୍ ଖାଲି ମତେ କାହାର୍ ନଜର୍ ଲାଗିଯାଇଛେ। ନଜର୍ ତ ନାଇଁ ଲାଗବାର୍, ଆକ୍ଚୁଆଲି ମୋର୍ ଦାଁତ୍ ଲାଗି ଏଖା ମୋର୍ ଗାଲ୍ ଫୁଲି ଯାଇଛେ। ତ ବହୁତ୍ ଖରାପ୍ ଲାଗୁଥିଲା, ହେଥିର୍ ଲାଗି ଏଖା ମୁଇଁ କିନି ମାସ୍କ ଲଗେଇ ଦେଇଥିଲି। ଆର୍ ମାସ୍କ ଲଗେଇଥିଲେ କିନି ମତେ ବି ଭଲ୍ ଲାଗୁଛେ, ହେଥିର୍ ଲାଗି ଲଗେଇ ଦେଇଛେଁ। ମୁଇଁ କିନି ଆଜ୍ ଏବେ ଯେତେ ଥର ମୁଇଁ ମାସ୍କ ଲଗେଇ କରି ବୁଲୁଛେଁ, ସାୟଦ୍ ଲକଡାଉନ୍ ଟାଇମ୍‌ରେ ମୁଇଁ ହେତ୍କି ମାସ୍କ ଲଗେଇଥିମି। ତ ଇଟା ମୁଇଁ କାଣା କରୁଛେଁ ବୋଲଛନ୍ କେଁ, ଯେନ୍ ଲକେ ପାରଲେ ମୁଇଁ ସେ ଲକେ ଚଖୁ ମାରିଦେସି, ତାର୍ ପରେ ଯେନ୍ ଲକେ ପାରଲେ ସେ ଲକେ ମୁଇଁ କଇଁଚି ମାରିଦେସି, ତ ହେଥିର୍ ଲାଗି କିନି ଇଟା ହିଟି ଯାଉଥିଲା। ତ ତାର୍ ଉପରେ ମୁଇଁ ଚିପକାବାର୍ ଲାଗି ଚେଷ୍ଟା କଲି, ଲେକିନ୍ ଇଟା ଚିପକିଲା ନାଇଁ, କିଛି ନାଇଁ ହେଲା। କାଏଁଥିର୍ ଲାଗି ଯେତେ ଶସ୍ତା ହେତେ ପସ୍ତା। ଆର୍ ଶସ୍ତାଟା ଯେତେବେଲେ ମୁଇଁ ମଗେଇଥିଲି, 100 ଟଙ୍କାରେ ଦୁଇ ବଣ୍ଡଲ୍ ଆସିଥିଲା, ସେଥିର୍ ଲାଗି କିନି ଏଥିର୍ ନା ଅଠା କମ୍ ଥିଲା। ଆର୍ ଗଲା ଥର ସେଟା ଫେଭିକ୍ୱିକ୍ ଅଠା ଥିଲା ଯେ ଫେଭିକ୍ୱିକ୍ ଅଠା ଦେଇକରି ମାରି ଦେଇଥିନି। ଏଥର ତ ଫେଭିକ୍ୱିକ୍ ଅଠା ବି ନାଇଁ ଥିଲା, ତ ହେଥିର୍ ଲାଗି ଟ୍ରାଏ କନି। ଲଟକିଲେ ତ ଲଟକିଲା, ଜିନ୍ଦାବାଦ, ଆର୍ ନାଇଁ ହେଲେ ଯାଉ ମାମୁଁ ଘର୍ ମୁର୍ଦାବାଦ ବୋଇନି। ଆର୍ ତାପରେ କିନି ମୁଇଁ ଇଟାକେ ଚପକା ଚପକି କଲି, ଆର୍ ତାପରେ ଗ୍ୟାସ୍‌କେ ମାଜ୍‌ମି ଯାଏସି, ମଇଲା ହେଇଛେ, ଇ ଲକେ ମାଜ୍‌ମି ବୋଲିଥିଲି। ତାପରେ ଫିର୍ ଭାବଲି, ନାଇଁ, ନାଇଁ, ଇନେ ନି ମାଜେନା ବୋଲିକରି। ବହୁତ୍ ମେହନତ୍ ବାଲା କାମ୍ ଥିଲା ବୋ ଆଜ୍, ସତ୍ କହେଲେ ହେବା। ମୁଇଁ କିନି କେତେବେଲେ ଭଏସ୍ ଓଭର୍ ଦଉଛେଁ, କେତେବେଲେ ମୁଇଁ ଭିଡିଓରେ କଥା ହେଇଛେଁ, ମୁଇଁ କିଛି ଜାନି ବି ନାଇଁ ପାରବାର୍। ତ ଇ ଯେନ୍ ପେପରଟା ନେଇକେ, ପେପରକେ ରଖିଥିସି, କେବେ ଗୁଟେ କେନ୍ ଜିନିଷ୍ରେ କାମ୍ ଆସ୍ବା। ମୁଇଁ ହେନ୍ତା ବି ଖିଚଡ଼ି ବିଚଡ଼ି ଜିନିଷ୍ ମାନେ ବନଉଥିସି, ତ ହେଥିର୍ ଲାଗି କିନି ମୁଇଁ ଇଟାକେ ଫେର୍ ରଖି ପକାଲି। ତାର୍ ପରେ କିନି ଇନ ମୁଇଁ ଆସ୍ଲି ଦୁଆର୍କେ, ଆର୍ ଦୁଆରେ କିନି ମୁଇଁ ଗ୍ୟାସ୍ ଚୁହ୍ଲାକେ ବଢ଼ିଆ ସେ କରି ପୁରା ମାଜିଦେମି। ସରଫ୍ ଦେଇକରି ପୁରା ରେତି ରେତି ପୁରା ସରଫ୍ ଦେଇ ଦେଇ ପୁରା ମାନେ ସଫା କରିଦେନି, ପୁରା ଚକାଚକ୍ ଚକ୍ ଚକା କରିଦେନି, ଯେନ୍ତାକି ମୋର୍ ମୁହୁଁରେ ବି ଅଧିକା ଚମକୁଥିଲା ଆର୍ ଚକଚକି ଯାଉଥିଲା। ତ ମୁଇଁ କିନି ଗୁଟେ ଜିନିଷ୍ ମାନେ ବୁଝି ନାଇଁ ପାରେ, ମାନେ ମୁଇଁ କିନି କେବେ କାହାର୍ କ୍ଷତି ନାଇଁ ଚାହବାର୍, ନିଜର୍ ହଉ କି ପରର୍ ହଉ। ଲେକିନ୍ କିଛି ଲୋକ୍ ଥିସନ୍ କିନି, ଯାହାର୍ ସାଙ୍ଗେ ନା ଆମେ କଥା ହେସୁଁ ନା ବାର୍ତ୍ତା ହେସୁଁ, କିଛି ମତଲବ୍ ବି ନାଇଁ ଥାଏ। ଯେନ୍ତା କି ମୋର୍ ଭିଡିଓ ଦେଖିକରି କିଛି ଲୋକ୍ ଜଲସନ୍, କିଛି ଲୋକ୍ ଖିସେ ହେସନ୍, ତ କିଛି ଲୋକ୍ ହେନ୍ତା ମୋର୍ ଆଖେ ପାଖେ ବି ଥିସନ୍, ତାର୍ ସାଙ୍ଗେ ଆମର୍ କିଛି ମତଲବ୍ ନାଇଁ ଥାଏ, ଲେକିନ୍ ଫିର୍ ବି ସେ କିନି ଆମର୍ ସାଙ୍ଗେ ଖିସେ ହଉଥିସି। ହେନ୍ତା ଲୋକ୍ କେତେଟା ଅଛନ୍, ଯେନ୍ ମାନକେ କି ମତେ ବହୁତ୍ ରାଗ୍ ଲାଗୁଛେ ରିସେଣ୍ଟ ଟାଇମ୍ରେ। ତ ଇନ କିନି ସବୁ ଇଟା ଧୁଇ ଧୁଆ କରି ଆନଲି, ଟିକେ ବାକି ଶୁଖେଇଦେନି 15 ମିନିଟ୍ ଖଣ୍ଡେ। ଆର୍ ଦେଖୁ ଦେଖୁ କିନି 11, 11:30 ବାଜି ଯାଇଥିଲା ନା, ଆର୍ ମତେ ଭୋକ୍ ଯେନ୍ ବତରେ ଛଟପଟାତେ ଲାଗୁଥିଲା, ଆର୍ ମତେ ତ ଭୋକ୍ କଣ୍ଟ୍ରୋଲ ନାଇଁ ହଉଥିଲା। ତ କାଣା କରମି, କାଣା କରମି, ଭାତ୍ ଦୁରା ଅଛେ, ତ ଫେର୍ ଆର୍ କାଣା, ପହେଲା ତ ଓଷୋ ଖାଇସି, ଖାଲି ପେଟର୍ ଓଷୋ। ଆରୁ ଇଟା ଦେଖ, ଉସରିଛେ କି କେନ୍ତା ଯେ ମୁଇଁ ନାଇଁ ଜାନେ, ଆପଣମାନେ ବତାବେ, ଫୁଲ୍ଲାଟା ଟିକେ ଉସରିଛେ କି ନାଇଁ ଯେ। ଆର୍ ମତେ କିନି କମେଣ୍ଟ ବି କରିଥିଲେ, "ଦି ତମେ ଖୁବ୍ ଭୁସ୍କି ହେଇଯାଉଛ" ବଲିକରି। ତ ମୁଇଁ ଭୁସ୍କି ହେଇଯାଉଛେଁ, କାଁ କରମି ଆରୁ କହ? ମାନେ କଣ୍ଟ୍ରୋଲ ହିଁ ନାଇଁ ହେବାର୍, ତ କାଣା ମୁଇଁ ନିଶ୍ୱାସ ନେବାର୍ ବି ଛାଡ଼ିଦେମି କେଁ ବାଗି ଲାଗଲା ନା ଖାଏ ଖାଏ। ତ ଇଟା ଖାଲି ପେଟ୍ର ଓଷୋ ଥିଲା, ଯେନ୍ଟା କି ମୁଇଁ କାଲିର୍ ଖରିଆରରୁ ଆନିଥିନି। ଆଗରୁ ଏଖା ଯଦି ମୁଇଁ ଖରିଆରେ ଡକ୍ଟରକେ ଦେଖେଇଥିତି ବେଲେ ଏନ୍ତା ନାଇଁ ହେଇଥିତା ବାଗି ଲାଗୁଛେ। ତ ମୁଇଁ କିନି କେ ଗାଁରେ ଡକ୍ଟରକେ ଦେଖେଇଥିଲି, ତ ଯେନ୍ଟା ରୁଟ୍ କେନାଲ୍ କରାହେଇଥିଲା, ସେ ଦାଁତ୍ କିନି ପୁରା ମାନେ ଖରାପ୍ ହେଇଯାଇଛେ। ମୁଇଁ ସ୍କ୍ରିନସଟ୍ ପହେଲା ଲଗେଇ ଦଉଛେଁ, ପହେଲା ଦେଖନ୍ ହେଁ, ତାପରେ ଜାନବେ। ଇନ ଯେନ୍ ପାଖେ ଯେନ୍ କଲା ନାଇଁ ଦିଶୁଛେ କେଁ, ହେ ଦାଁତଟା କିନି ମୋର୍ ରୁଟ୍ କେନାଲ୍ କରାହେଇଥିଲା। ତ ସେ ଦାଁତ୍ ନିକେ କିନି ଯେନ୍ ରୁଟ୍ଟା, ସେଟା ପୁରା କଲା ହେଇଯାଇଛେ, ଆର୍ ଯେନୁ କି ଦାଁତକେ ପୁରା ହିଟାବାର୍ ଲାଗି ହିଁ ପଡ଼ବା। ଲାଷ୍ଟ ଅପସନ୍ ହେଟା ମୋର୍ ପାଖେ ହିଁ ଅଛେ। ତ ଗାଲ୍ ଯେହେତୁ ଫୁଲିଥିଲା, ତ ମତେ 5 ଦିନର ମେଡିସିନ୍ ଦେଇଛନ୍। ତାର୍ ପରେ ତୁଇ 6 ନମ୍ବର ଦିନ କି 5 ନମ୍ବର ଦିନ ତୁଇ ଆସ୍ବୁ, ଆରୁ ତାର୍ ପରେ କିନି ସେ ଦାଁତକେ ଆମେ ହିଟେଇ ଦେମା ବଲିକରି କହିଛନ୍। ତ ସେଥିର୍ ଲାଗି ମୁଇଁ କିନି 2 ଦିନ ଅପେକ୍ଷା କରସିଁ, ଆରୁ ଗାଲ୍ ଯେତେବେଲେ ଟିକେ ମାନେ ଉସରି ଯିବା, ତାର୍ ପରେ ଯାଇକରି ଯିମି। ପହେଲା ତ ଭାବୁଥିନି ଇଟା ଗାଲସା ଭେଲ୍ ହେଇଛେ ବଲିକରି, ତାପରେ ଫେର୍ ନେଇକେଁ ଯେନ୍ ଦାଁତ୍ ଇ ଲକରଟା ସେ ଲକେ ଏଖା ଦୁଖୁଥିଲା, ତ ହେଥିର୍ ଲାଗି ମୁଇଁ ଫେର୍ ଭାବଲି ନାଇଁ, ହେନ୍ତା ନାଇଁ ହେଇଥିବା ବଲି। ତ ଯାହା ବି ଖୁରିକିନା ରଖମି କିନି, ସେଟା ସବୁବେଲେ ଖାଲି ଖସରି ଖସରି କରି ପଡ଼ି ଯାଉଥିଲା। ଯାହା ବି ଖୁରିକିନା ରଖେଁ, ପଡ଼ି ଯାଉଥିଲା। ତ ମୁଇଁ କାଣା ଯୁଗାଡ଼ ମାରନି, ଯେନ୍ ଖୁରିକିନା ରଖବାର୍ ଲାଗି ଯେନ୍ ଷ୍ଟାଣ୍ଡଟେ, ହେଟା କେତେ ଟଙ୍କା ଦେଇଥିଲେ ବଲିକରି କହୁଥିଲେ। ତ ଇଟା କିନି ମୁଇଁ ଲୋକାଲରୁ ଘିନିଥିନି 200 ଟଙ୍କା କି 150 ଟଙ୍କା ଦେଇକରି ଏନ୍ତା। ତ ହେନ ରସି ଗୁଟେ ଗୁଟେ ବାନ୍ଧି ଦେଇଛେଁ, ଯେନୁ କି ଖୁରିକିନାଟା ଆର୍ ବାହାରକେ ବାହାରି କରି ନାଇଁ ପଡ଼େ ନା, କି ଗ୍ଲାସ୍ ମାନେ ବି ସରଲି କରି ନାଇଁ ପଡ଼େ। ଯଦି ତମକେ ଚପଲ ରଖବାର୍ ଅଛେ, କପଡ଼ା ଲତା ରଖବାର୍ ଅଛେ, ଡବା ପତର୍ ରଖବାର୍ ଅଛେ, କିଛି ବି ରଖବାର୍ ମନ୍ ହେବା ବେଲେ କିନି ସେନ ରଖବ ବେଲେ କିନି ବଢ଼ିଆ ସେ ରହିଯାଏସି। ତ ଆମର୍ ଖୁରିକିନା ବହୁତଟେ ଆମେ ୟୁଜ୍ କରସୁଁ କମ୍ ଆର୍ ବାହାରିସୁଁ ବେଶୀ। ଫାଇନାଲି ଇନ ମୁଇଁ ରଖିଦେଲି ସବୁ ଖୁରିକିନା। ଆରୁ ଇଟା ରଖବାର୍ ଲାଗି, ଗ୍ରାଇଣ୍ଡର ଜାର୍ ରଖବାର୍ ଲାଗି ବି ଜାଗା ବନଲା। ଏକ୍ଚୁଆଲି ଯେତେବେଲେ କିନି ଆମେ ସାମାନ ପତରକେ ସଜ୍ ବତର କରି ନାଇଁ ରଖିଥାଉଁ କିନି, ହେତେବେଲେ ଜାଗା ଟିକେ ନାଇଁ ହଉଥାଇ। ଯେତେବେଲେ ସଜେଇ କରି ସବୁ ରଖିଦେସୁଁ, ସେତେବେଲେ ବଢ଼ିଆ ସେ ଜାଗା ହେଇଯାଏସି। ଏତେ ପୁରା ଖୁଲା ଖୁଲା ଜାଗା ହେଇଗଲା ଦେଖ। ସବୁ ଖୁରିକିନା ବି ରଖିଦେଲି। ତ ଇଟା କିନି ରସି ବାନ୍ଧି ଦେଇଛେଁ, ଯେନୁ କି ଇଟା ନାଇଁ ପଡ଼ବା ବଲ। ତ ଯେତେବେଲେ କିନି ପଡ଼ି ଯାଏସି କିନି, ସରଲି କରି ପଡ଼ି ଯାଏସି, ତ ରସି ବାନ୍ଧି ଦେଇଛେଁ, ତ ନାଇଁ ପଡ଼େ ନା। ଏନ୍ତା ଠେକି କରି ତୁମ୍ ପରି ଥିବା। ନାଇଁ, ଗୁଟି ଘିଚବ କିନି, ଢନ୍ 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 କରି ସବୁ ଗଦେଇ ଯାଏସି ତଲେ। ତ କିନି ଇନ ମୁଇଁ ଅଣ୍ଡା ସିଝେଇ ଦେଇଥିଲି, ସେଟାକେ ମୁଇଁ ହିଟେଇ ଦେଲି। ତାପରେ ସିଆଡ଼କେ କିନି ମୁଇଁ ପପକର୍ନ ଟିକେ ବନଉଛେଁ। ଭୋକ୍ ଲାଗୁଥିଲା ନା, ଭାତ୍ ବି ନାଇଁ ହେଇଥିଲା, ତ କେନ୍ତା କରବ? ହେଥିର୍ ଲାଗି ପପକର୍ନ ଟିକେ ଥିଲା ବେଲକେ କିନି ବନେଇ ଦେସି ବେନି। ଫେର୍ ସୁରି ଖାଇଦେବା ବେଲେ ଘିନୁଆଟା ଲେନେକେ ଦେନେ ପଡ଼ିଯିବା। ତ ଇନ ମୁଇଁ କଢ଼େଇରେ କିନି ତେଲ୍ ଟିକେ ଦେଇଛେଁ, ଆର୍ ଇ ଯେନ୍ ଚଲନି ବାହାର କରିଛେଁ କିନି, କାଣା ଗୁଟେ ହେବା ଆପଣମାନଙ୍କୁ ଦେଖାମି। ପହେଲା ତ ହରବର ହେଇକରି ଅଣ୍ଡାକେ କିନି ପୁରା ଓଲ୍ ଥିଲା ତେଲ୍, ମାନେ କଚା ଥିଲା, ଗରମ ନାଇଁ ହେଇଥାଇ, ତାହେଲେ ସେନ ଦେଇ ଦେଇଛେଁ। ତାପରେ କିନି ଫେର୍ ହେଟା ଦେଖିଲି ଯେ କିନି ନାଇଁ ଗରମ ହେବାର୍, ତ ଲଟକି ଲୁଟକା ବି ଯାଇପାରେ ବେନି। ତ ଇଟା ଆୟୁ ଆନି କରି ଆସିଛେ ଲକଡ଼, ଯେନ୍ଟା କି ମହୁ ବାଗି ହେଇଥିସି, ଲକଡ଼ ବଲସନ୍ କି ଲକଡ଼ ବଲସନ୍। କହନୁ। ଲକଡ଼ ବଲସନ୍, ଲକଡ଼ ବଲସନ୍। ତ ଇଟା କିନି ଗଛରେ ଥିସି, ଆର୍ ମହୁ ଯେନ୍ତା ଫେଣା ବନାସି କିନି, ଇଟା ଗଛ ଭିତରେ ହେନ୍ତା ଫେଣା ବନାସି। ତ ଇଟା କିନି ପୁରା ମହୁ ବାଗି ହିଁ ଥିସି, ଆର୍ ଇଟା ଟେଷ୍ଟ ବି ମହୁ ବାଗି ହିଁ ଥିସି। ତ ଇଟାକେ ଯେନ୍ ନାଇକେଁ ଜରିରେ ପୁରା ଆଇନଥିଲା, ସେଟାକେ ମୁଇଁ ଛାନି ଦଉଛେଁ। ତ ଦେଖ, ସେନ ଫେର୍ କିରା ବି ଥିସି, ଆର୍ ପୁରା ମହୁ ବାଗି ହିଁ ଥିସି ବଲ ତ ସବୁଟା ଦେଖ। ଇଟାର୍ କିନି ଯେନ୍ ବାହାରିବା, ହେଟାକେ କିନି ଅଂଶିକା କିନି କାଁ କରବୁ ବୋଲୁଥିଲା, ତ ମୁଇଁ ହେଟାକେ ରଖିଦେଇଥିମି। ସେଟା ସେ ଅଠା ଟାଇପ୍ ର ତ ନାଇଁ ସେ, ବାକି କିନି ମହମବତୀ ବନବା, ତ ଗୁଟେ ଦିନ ଟ୍ରାଏ କରମି। ତ ଇଟା ଦେଖ କେତେ ସାରା ବାହାରିଛେ। ଇଟା ଯେତେବେଲେ ମୁଇଁ ଖାଇଦେଲି କିନି ମତେ ପୁରା ନିଶା ଚଢ଼ିଗଲା, ସତ୍ କହେଲେ ହେବା। ଆର୍ ମୋର୍ ପୁରା ମାତ୍ ଗୁଞ୍ଜାଲା ଗୁଞ୍ଜାଲା ବାଗି ଲାଗଲା, ଆରୁ କିନି ମୁଇଁ ପୁରା ଶୁଇ ପଡ଼ନି, ହେନ୍ତା ହେଇଗନି ଜାନିଛ କିନି। ତ ଇଟା ପୁରା ବାହାର୍ କରୁଥିନି, ପୁରା ରସ୍‌ଟା ପୁରା ବାହାର୍ କରୁଥିନି, ପୁରା ମହୁ ବାଗି ହିଁ ଲାଗ୍ସି। ତ ମୁଇଁ ବି ନାଇଁ ଜାନିଥେଇ ବୋ, ଜଙ୍ଗଲ ଏରିଆକେ ଆସ୍ନି ବୋଲିକରି ଇ ସବୁ ଜିନିଷ୍ ଦେଖୁଛେଁ, ନାଇଁ ହେଲେ ମୁଇଁ ହେଲେ କେନ ଦେଖତି ନେ। ତାପରେ ଏଟା ଆୟୁ କି ଅଂଶୀ ଯେ ଆସ୍ଲା ଯେ ମୁଇଁ ତାହାକେ କିନି ହାତେ ନେ ଟିକେ ବାଗି ଦେଲି, ତ ସେ ଚାଟି ଚାଟି ଗଲା ଆର୍ ହାତ୍ ଧୁଇ ଦେଲା। ମା ଗୋ, ହେଟା ମତେ ଭଲ୍ ନାଇଁ ଲାଗଲା, କେନ୍ତା ଲାଗଲା ବୋଲିକରି। ଦେଖ, ଏଡ଼କି ଖଣିଟାକେ ମୁଇଁ ରଖିଦେନି ବାହାରେ, ତାପରେ କିନି ହାତ୍‌କେ ଧୁଇନି। ଇଟା କିନି ଟିକେ ବାଗି ଦେ ନା, ଆମ ବଡ଼ମାକେ ଟିକେ ନି ଦେମି। ତ ଟିକେ ତ ଦିସ୍ଲା ବାଗି ବି ନି ଦେ ବେଲିକେ ସେ ବୁନ୍ଧେ ବାଗି ନି ଦଉଥିଲା ଜାନିଛ ତ। ତାପରେ କିନି ହେଟା ଟିକେ ବାଗି ଦେନି। ଆରୁ ଏଇଟା ମୁଇଁ ଟିକେ ବାଗି ରଖ୍ଲି, ଆରୁ ଟିକେ ବାଗି କିନି ଆୟୁକେ ଦେଲି। ତାପରେ ଏବେକା କିନି ମୁଇଁ ଅଣ୍ଡା ଇ କରମି, ଅଣ୍ଡା ରାନ୍ଧମି ବଲ ତ, ଯେନ୍ଟା କି ମୁଇଁ ଇ କରଛେଁ। ତ ଏଇଟା ମୁଇଁ ରାନ୍ଧା ରୁନ୍ଧି କରସି ଜଲ୍ଦି କନା। ଆର୍ ଭୋକ୍ ବି ଲାଗଲା ନା ବୋ ମତେ, କେତେ ହେଲେ କଟଲେ ଥିବ ନିକେ, ସକାଲୁ ଚାହା ନାଇଁ ପିଇ କରି ହେଲେ କେତେ ଥିବ। ତ ଅଣ୍ଡାକେ ରନ୍ଧା ରୁନ୍ଧି କରମି। ଆଏଜ୍ କିନି ଜାନୁଆରୀ 26 ଥିଲା ବେଲକେ କିନି ସ୍କୁଲରେ ବୁନ୍ଦି, ମାନେ ଛୁଆମାନଙ୍କର୍ ସଉକ୍ ଗୁଟେ ଥିସି, ବୁନ୍ଦି, ଚକୋଲେଟ୍, ବିସ୍କୁଟ୍ ଇ ସବୁ ମିଲବା ବୋଲିକରି। ଲେକିନ୍ ଆଏଜ୍ କିନି ଭାତ୍ ଆର୍ ଅଣ୍ଡା ଦେଇଦେଲେ କିନି, ତ ଦୁଇଟା ପୁରା ନାଇଁ କେଁ ଭାତ୍ ଆର୍ ଅଣ୍ଡା ଦେଲେ ନା ଖାଲି ବୋଲୁଛନ୍। ତ ଆଏଜ୍ ଆମେ ବି ଯିବାର୍ ଥିଲା, ଲେକିନ୍ ଆମର୍ ତ କିଛି ସୁବିଧା, ଯାତାୟାତ ସୁବିଧା ନାଇଁ ହେଲା, ତ ଆଏଜ୍ ଆମେ ବି ନାଇଁ ଯାଇ ପାରଲୁ। ତ ଏଇଟା ପପକର୍ନ ହେଇଯାଇଥିଲା ନା, ତ ଆମେ ଦେଖୁଛ କିନି, ମୁଇଁ ମାନେ ଦେଖଲି କି ଖାଇଲି, ମତେ ଭୋକ୍ ଲାଗୁଥିଲା ଆକ୍ଚୁଆଲି ବୋ, ନାଇଁ ହେଲେ ନାଇଁ କହେବେ ନା ଫିର୍ ଖେରିଟା ବୋଲିକରି। ସକାଲୁ ହେଲା କିଛି ନା ଖାଇବାର୍, ହେ ସଙ୍ଗେ କଟକଟା ତେଲ୍ ଅଛେଁ କିନି, ତ ହେଥିର୍ ଲାଗି। ତାପରେ କିନି ସେଟାକେ ମୁଇଁ କ୍ୟାରାମେଲ୍ ପପକର୍ନ ବନେଇଥିଲି, ଆର୍ ଏଟାକେ ଚିନି ଟିକେ ଦେଇକରି କିନି ତରଲେଇଥିନି, ଆର୍ ଏଟାକେ ମୁଇଁ ମିକ୍ସ କରିଥିନି। ଭଲ୍ ଲାଗ୍ସି, କ୍ୟାରାମେଲ୍ ପପକର୍ନ କଲେ ଭଲ୍ ଲାଗ୍ସି, ହେଥିର୍ ଲାଗି ମିଠା ମିଠା ଲାଗ୍ସି ଯେ। ତାରପରେ ଇଆଡ଼କେ କିନି ମସଲା ମସଲି କଷିକରି ପାତରଘଣ୍ଟା ଗୁଟେ ସବ୍ କଷାକଷି କରିଦେଲି। କଷି ହେଇ ସାରଲା ପରେ କିନି ଇନ ଅଣ୍ଡାକେ ଦେଇଦେମି ଆରୁ ସିଧା ଝୋଲ୍ କରିଦେମି। ଆର୍ ମତେ କିନି ଭୋକ୍ ଲାଗଲା ନା ବେଲକେ ମୁଇଁ ଭାତ୍ ବି ଖାଇ ପକାମି। ତ ବାସ୍, ଆରୁ ଇନ ପପକର୍ନ ଟିକେ ଖାଇଲେ ଆର୍ ଭୋକ୍ ଲାଗ୍ସି କେନି କେଁ। ତ ମୁଇଁ ହେନ୍ତା ମତେ ଖାଇବାରେ କୋଇ କିନି କଣ୍ଟ୍ରୋଲ ନାଇଁ ହୁଏ ଆକ୍ଚୁଆଲି। ସବୁଦିନକେ ମୋର୍ ଖାତେ ପିତେ ଲୋକ୍ କିନି, ହେଥିର୍ ଲାଗି। ତ ମୋର୍ ବାପା ଘରେ କିନି ମୋର୍ ବାପାର୍ ପେନ୍ ପେଇଛୁଁ ଆମେ, ତ ହେଥିର୍ ଲାଗି ଏଖା ମୁଇଁ କିନି ମୁଟା ହେଇଛେଁ ବାଗି ଲାଗ୍ସି। ମୁଇଁ ବି ମୁଟା, ଆମର୍ ଦୀପକ୍ ବି ମୁଟା, ମୋର୍ ମଝିଆ ନାନୀ ବି ମୁଟା, ସଭେ ଆମେ ମୁଟା ମୁଟା ଅଛୁଁ। ଆର୍ ଆମେ ଖାଇଲେ ବି ଲାଗ୍ବା, ନାଇଁ ଖାଇଲେ ବି ଲାଗ୍ବା। ଯଦି କିନି ଯେନ୍ ଲୋକଟା ପୁରା ପାତଲା ଥିସି କିନି, ସେ ଯାହା ବି ଖାଉ ତାହାକେ ନାଇଁ ଲାଗେ, ଆର୍ ଯେନ୍ ଲୋକଟା ମୁଟା ଥିସି କିନି, ସେ ଯାହା ଗୁଟେ ବି ଖାଇଲେ ତାହାକେ ଲାଗି ହିଁ ଯାଏସି। ତ ପାଏନ୍ ଟିକେ ପିଇଲେ ବି ଲାଗି ଯାଏସି। ଆର୍ ମୁଇଁ କିନି 15 ଦିନ୍ ଯଦି ଭୁକେ ଥିମି ବେଲେ ବି ମୁଇଁ ନାଇଁ ଝଡ଼େ, କି ମତେ କିନି ଯଦି ଚିନ୍ତା ପଶବା ବେଲେ ବି ମୁଇଁ ନାଇଁ ଝଡ଼େ, ମାନେ ମୁଇଁ ନାଇଁ ହିଁ ଝଡ଼େ, ଜାନିଛ କିନି, ମୁଇଁ ଶୁଖେ ହିଁ ନାଇଁ। ଯେତେବେଲେ ଶୁଖୁଥିନି ସେତେବେଲେ ଶୁଖୁଥିନି, ସେଟା ବି ଛୁଆ ପିଲା ଲାଗି ନର୍ଦା ଧୂପା, ନର୍ଦା ଧୂପା ହେଇକରି ଇଛନ୍ ମୁଇଁ ଯେତେ ଚେଷ୍ଟା କଲା ପରେ ବି ମୁଇଁ ନାଇଁ ଶୁଖେ। ତ ଏତ୍କି ସାରା ପପକର୍ନ ବନେଇଥିଲି, ତ ଆମେ ତିନ୍ ଜଣ ଖାଇନୁ, ଦେବ୍ ଲାଗି ବି ଦୁରା ବାଗି ରଖିଦେଇଥିଲୁ। ତ ଆଜିର୍ ଭିଡିଓଟା ଏତ୍କି ହିଁ ଥିଲା। ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଖୁସ୍ ରହ, ମସ୍ତ ରହ, ଭିଡିଓ ବନେଇ ବନେଇ କରି ନିଜକେ ନିଜ୍ ସୁନ୍ଦର ଭାବ, ଆର୍ କିଛି ନାଇଁ ଭାବ।